ଆଗୋ ନାଇଁ କରେ ମୁଇଁ କୁଟୁଣି କାମ। ଜୀବନ ସାରା ନାଇଁ କରବ, ମୋର ମିତାନ କାମ ନାଇଁ କରବ, ମାଗି ଖାଇବ ଏନ୍ତିକରି। ଆଗୋ ନନା, 5 ମିନିଟ୍ ଦେ। ଆଗୋ ନାଇଁ କରେ ମୁଇଁ କୁଟୁଣି କାମ। ଭିକ୍ଷା ମାଗି ନେବି ପଛେ ଦିନ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ଏହି ନିମାନ। ମୁଇଁ କାର ଦୁଆରକେ ଯିମି, ବୁଢ଼ୀ ବୟସ ଠିଆ ହେମି ବୋଲୁଛେଁ। ତାକରଟା ତାହାକୁ ନେନ, ମତେ କେନେ ଦେବେ ଗୋ ମା? ଆଗୋ ନାଇଁ କରେ ମୁଇଁ କୁଟୁଣି କାମ। ନାଇଁ କରେ ମୁଇଁ କୁଟୁଣି କାମ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ଏହି ନିମାନ। ଭିକ୍ଷା ମାଗି ନେବି ପଛେ ଦିନ। ଭିକ୍ଷା ମାଗି ନେବି ପଛେ ଦିନ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ନାରୀ ଜନମ। ଆଗୋ କାନି ପନ ତମେ ଲାଇ ମା, ଦ୍ୱାରେ ଦ୍ୱାରେ ମାଗିବି ଯାଇ, ଦ୍ୱାରେ ଦ୍ୱାରେ ମାଗିବି ଯାଇ। କାନି ପନ ତମେ ଲାଇ, ଦ୍ୱାରେ ଦ୍ୱାରେ ମାଗିବି ଯାଇ, ଦ୍ୱାରେ ଦ୍ୱାରେ ମାଗିବି ଯାଇ। ବୁଲି ନାନା ଦେଶ ଗ୍ରାମ ଗ୍ରାମ। ବୁଲି ନାନା ଦେଶ ଗ୍ରାମ ଗ୍ରାମ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ନାରୀ ଜନମ। ଆଗୋ ଭିକ୍ଷା ଦିଅ ମା ମାଉସୀ ଗୋ, ଯାର ହସ୍ତେ ଯାହା ଅଛି ମା, ଯାର ହସ୍ତେ ଯାହା ଅଛି। ଭିକ୍ଷା ଦିଅ ମା ମାଉସୀ ଗୋ, ଯାର ହସ୍ତେ ଯାହା ଅଛି ମା, ଯାର ହସ୍ତେ ଯାହା ଅଛି। କୁଟୁମ ମୋର କରିବି ପୋଷଣ। କୁଟୁମ ମୋର କରିବି ପୋଷଣ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ଏହି ନିମାନ। ପଛେ ଦିନ ଗୋ ମାମୁଁ। ଆଗୋ ବାପ ଭାଇ ମାମୁଁ ମଉସା ଗୋ, ସଭେ ମୋର୍ ସାହା ଭରସା ମା, ସଭେ ମୋର୍ ସାହା ଭରସା। ବାପ ଭାଇ ମାମୁଁ ମଉସା ଗୋ, ସଭେ ମୋର୍ ସାହା ଭରସା ମା, ସଭେ ମୋର୍ ସାହା ଭରସା। ମୁକ୍ତ ହସ୍ତେ କିଛି କର ଦାନ। ସରି, ଆଜି କୃଷ୍ଣ ଲାଗି ଏତେ ସରି ହେ। ବଂଶୀଧାରୀ ହେ, ବଂଶୀଧାରୀ। କୃଷ୍ଣ ଲାଗି ଜୀବନ ବିହାରୀ। କୃଷ୍ଣ ଲାଗି ଜୀବନ ବିହାରୀ ହେ। ବଂଶୀଧାରୀ ହେ, ବଂଶୀଧାରୀ। ଯା ରେ ଜୀବନ, ଯା ରେ ଜୀବନ, ଯା। ଇ ଜୀବନଟା ହେଲା ସହଜେ ଯାଉଛେ କେଁ? ସହଜେ ନାଇଁ ଯାତି, ସେ ମୂଷା ମରା ଖାଇଦେ। ଖାଇବି ଦାତି। ଆରେ କେ? ଖାଇବାଟା ଖାଇତି, ମତେ ଲୋଭ ନାଇଁ ଲାଗବା। ଆଇଁ? ହେଲେ ଯେନ୍ ଆଜ୍ଞା ଡାକିଛନ୍, କେନ୍ତା ଦୂତୀଟେ ହେଲା ଦେଖ ତ ରେ, ଭାଗ୍ୟକେ ଆମର୍ ଦୁଆରେ ମଲା, ଆମେ ଲାଜକୁ ହେନୁ ବଲବେ। ନିନ୍ଦା ପାଇବେ ବୋଲି ଜୀବନ ବଞ୍ଚେଇଛେ ନା, ଲାଜ ମରି ଯାଇତି। ଆଜ୍ଞା, ଆଜ୍ଞା। ଏଟା କରୋନା ବୁହିକିରି ଆସିକିରି ଆମର୍ ଦୁଆରେ ମଲା ବଲବେ, ହେ ବିଚରା ନି ମଲା ନ ହେନେ। ଆହା। ମୁଇଁ ବି କେନ ମରମି, ମୁଇଁ ହେନେ ମରମି। ଏ ହେ ପେଣ୍ଟିଂ କ୍ୱାର୍ଟର ମରବୁ। ଚାଲ ତ ପିଲାନିକେ ଫଟେଇ ଦେବୁ, ତୋର୍ ଲାଗି ମୁଇଁ ଆଜି ମରୁଥିନି ବଲମି। ପିଲା ଠାନକେ। ଆର୍ କହେମି, ଚାଲ ପିଲାନିକେ ଚାଲ। ଆର୍ କନା ବୁବା ନାଇଁ କରୁଥିଲା ବଲବୁ। କନା ବୁବା ନାଇଁ କରୁ। ଆଗ ଦୂତୀ ପରବେଶ କୃଷ୍ଣ ପାଶରେ। ଆଗ ଦୂତୀ ପରବେଶ କୃଷ୍ଣ ପାଶରେ। ହ୍ୟାଲୋ। ଆଗ ଦୂତୀ ପରବେଶ କୃଷ୍ଣ ପାଶରେ। କ୍ଷୀଣ ସୁତ। ଦୂତୀ ସହି ମତେ କହ ଗୋ ତୁମେ ବୁଝାଇ। ସଜନୀ। ବାପା। କାଇଛେ ଆଣିଛ ଦିଅ। ଆଦେ ଧର, ତୁମର ମାଇକେ ଧର। ମା ଗୋ ସଜନୀ। ହଏ ଗୋ, ପହେଲା ପଚରାସନ୍, ଯାଇଥିଲ କି ନାଇଁ ଯାଇ? ଯଦି ଗଲ କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ? ଇଟା ପହେଲା ପଚରାସନ୍। ନାଇଁ ସେ ଅଣ୍ଟା ଜୁଗରେଇ କିରି ଆନଲା, ତାର ମୋର୍ ମାଇକେ କାଇଛେ ଦିଅ। ବୋଲେ ଧର ନାଇଁ ବୋଲେ କାଁ କଲ ନା, ଇ ମାମୁ? ଓଏ ଗୋ, ତୁମର ମାଇ ନାଇଁ ବୋଇଲେ ତମକୁ ବାହୁନିଲେ। ମତେ ବାହୁନି ଦେଲେ? କାଁ ବୋଲି ବଲ? କାଁ ବୋଲି ଗୋ? କଣ ହେ ପିଲାର କଥା କହୁଛୁ, ରଞ୍ଚଟେ ଅଛେ, ବୁନ୍ଦେଟେ ଅଛେ। ହ୍ୟାଲୋ। ତାର ନାକ ଖାଲି 13 ପତର ନଙ୍ଗଲ ହେବା ବୋଇଲେ। ତୁମର ନାକ ପୁରା 13 ପତର ନଙ୍ଗଲ ହେବା। ମୁଇଁ ବନି କି ହେ 13 ପତର ନଙ୍ଗଲ ତୋର ଡୁଲିରେ ପାନ୍। ହେଲେ ଚାଲ ବନି ଯେ କାଁ ବୋଇଲେ ଜାନିଛ? କାଁ ବୋଇଲେ? ଆଗ କପେସେ ବଇଲେ ବାଲୁ ତ ଶିଷ୍ୟ, ଆର୍ କାଉଁ ସେ ଜାନିବା ଶୃଙ୍ଗାର ରସ। ଆଗ ସେ ବଏଲା କୃଷ୍ଣ ମୋର ଭଣଜା। ଆଗ ସେ ବଏଲା କୃଷ୍ଣ ମୋର ଭଣଜା। ତମେ କାଁ ବୋଇଲ? ବଇଲି ବସୁଦେବ ତନଯା ଶୁଣି ହଇଲା ମନ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। କାଁ ବୋଲମି ସେ? ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଏ ସୁନା ପିଲେ। ଏ ହେ! ଗେହ୍ଲାରେ ଯାଉଛି ମୁଇଁ। ଆଚ୍ଛା, ମତେ କହିଲେ? ଆସବା ବଇଲେ? ସତ୍ କହୁଛ ଗୋ? ହେଲେ ପହ ପହନିକେ ଯାଇଥିବ ନ, ନାହେଲେ ଲାଲି ଚାହା ପିଇବ। ହେ ଲାଲି ଚାହା। ହଏ। ଏ ମାଧୁବୁଲାଟା ନି ପିଇବା ନ, ଲାଲିଟା ପିଉଛୁ। ବୋଲେ ଯିବ ତ, ମୁଇଁ ଯାଉଛେଁ। ଆଗୋ ଦୂତୀ ଚଲିଲେନି ନିଜ ସଦନ। ରାଧାପୁର ଦେଖ ଭଗବାନ। ହଏ ଗୋ, ଯାହା ବି କହେତ ଆଗାଡ଼େ ଆଗରୁ କହେତ କି ନି? କେନେ ବୁଢ଼ା? ମା ଗୋ, ମୁଇଁ ସଂସାର କଲି ନାଇଁ ଦେଖବା। ଯାର ମନକେ ତ ନାଇଁ ଲାଗଲା ଗୋ ବା। ହଁ। ଯାର ମନକେ ନାଇଁ ଲାଗଲା, ନି ଖୁସ୍ ଖୁସ୍, ଖୁସ୍ ଖୁସ୍ ଉଠିକିରି ଘର ମାନକୁ ଗଲେ ନ। ଗଲେ ନ। ଆର୍ ଯାର ମନକେ ନାଇଁ ଲାଗଲା, ମା ତେ ଲାଙ୍ଗ ଲାଙ୍ଗ ହେଇ ନାଇଁ ପଡ଼ିଛ। ହଁ, ହଁ। ଦେଖ ତ, ଘରର ତାଲା ଦେଇଛେ, ଆର୍ ଚାବି ଧରିକିରି ଡୋର୍ ଦେଖେଇଛେ। ଚାବି ଘା ମାଗି ଆନତେ ସାଦେ ଚୌକିରେ ବଇଛେ। ଏଟା ତମର ବୁଢ଼ା ବଇଛେ? ଆମର ବୁଢ଼ା। ନା ହୋ, ଆମର ନି। କାଁ ବୋଲବୁ? କକା ଶ୍ୱଶୁର ନାଇଁ ବୋଲବୁ? ନା ହୋ, ବବା ଶ୍ୱଶୁର। କହିଦେ। ହେନ୍ତା ହେଲେ କହିଦେବୁ ଜଲଦି ଆବା ହଲ୍ ଢିଲବା। ଆଏଁ? ହେନ୍ତା ହେଲେ କହିଦେବୁ ଜଲଦି ଆବା ହଲ୍ ଢିଲବା। ଇ ବୁଢ଼ା ଲୋକକେ ବି ହଲ୍ ଢିଲେ କରୁଛ? ଦେଖ, ମୋର୍ ଘଇତାକେ ବୁଢ଼ା ନାଇଁ ବୋଲବୁ। କାଁ ହେଲା ଯେ? ମୋର୍ ଘଇତା ବୁଢ଼ା ହେଲା ବି, ମୋର୍ ଘଇତାର ଗୁଣ ଅଛି। କାଁ ଗୁଣ? କାଁ ଗୁଣ? ହେ ନୁନ ନାଇଁ ଲଗାଲେ ବି ଖାଏସି ତୁନ। ହେତାକେ ହେନ୍ତା ହେଲେ ସୁଗର ସୁଗୁରା ହେଇଥିବା। ଆର୍ କାଁ ଗୁଣ ବୋଲ? ଆର୍ କାଁ ଗୁଣ? 10ରୁ 9 ବଜେ ତକ୍ 10 ଏକର ଜମି ଛୁଇଁ ଦେସି। 9ରୁ 10 ବଜେ ତକ୍? 10 ଏକର ଜମି ଛୁଇଁ ଦେସି। କେନେ? ତୋର ବୁଆ ସୁତନା ନେ। ଜୁତି ବାହି ଦେସି ବୋଲେ କେ କେନେ ବୋଲ? ଜୁତି ବାହି ଦେସି। କହିଦେବୁ ଆଇବା। ବୋଇଲେ ତୋର ନଙ୍ଗଲ ବନେ ଟିକେ ଖୁପୁଥିବା। ହଏ, ହଏ, ଆଜିକାଲି ଆର୍ କିଏ କଠି ଧରୁଛେ ରେ ବାଘ ଧରା? ହେଟା ତ କବା ଟେଲର, ନହେଲେ ଗୁଟେ ଘଣ୍ଟାରେ 10 ଏକର ଜୁତନା ବାଲା କିଏ ବୋଲୁଛ? ନାଇଁ, ନାଇଁ, ଠିକ୍ କହୁଛୁ। ଦେଖଲେ ଜଣା। ଦୂତୀ ମୁଖୁ ଶୁଣି ପୀତାବାସ। ଏ ହେ! ଭାବିଲେ ଯିବି ମୁହିଁ ରାଧା ପାସ। ଦୂତୀ ମୁଖୁ ଶୁଣି ପୀତାବାସ। କାର ଘରକେ ଧରି ଆନିଛ ଏଟା ସଖା? ମୁଇଁ ଡରୁଛେଁ କି ତମେ ଡରୁଛ? ମୁଇଁ ଡରୁଛେଁ କି ତମେ ଡରୁଛ? ସଖା, ଏଟା ଅଲଗା ଘରକେ ଧରି ଆନଲ କା ବୋଲଛେ? ଅଲଗା ଘର? ଏଟା, ଇଟା, ସେଟା। ବୋଲେ ଏଟା ବିଲାତି କୁକୁର ବୋଲି ପୋଷିଛନ୍ ବାଲି। ମୁଇଁ ତ ଦେଖି ନାଇଁ ଥାଇ ସଖା। ଏ, ମୁଇଁ ଥିଲେ କାହିଁ ଚିନ୍ତା କରସୁ? ଆଚ୍ଛା। ଏ, ମୁଇଁ ଥିଲେ କାହିଁ ଚିନ୍ତା କରସୁ? ତୁଇ ଆଗେ ଆଗେ ଚାଲ, ମୁଇଁ ତୋର ପଛେ ପଛେ। ମାଇ, ଆଗୋ ମାଇ, ମାଇ, ତୋର ବାବୁ ଏନ୍ତା ଡାକଲେ ନାଇଁ ଉଠନ ବାବୁ। ହଲେ ଦେଖ। ଉଠ ରାଧା ମାଇ, ଉଠ ରାଧା ମାଇ, କେତେ କରୁଛ ଗୁମାନ। ତୋ ପୁରେ ଆସିଛି କଳା କାହ୍ନୁ ମାଇ, ଆରେ ମତେ କେ ତୁମେ ନେଇ ଚିହ୍ନ। ଏ ଉଠ ରାଧା ମାଇ, କେତେ କରୁଛ ଗୁମାନ। ତୋ ପୁରେ ଆସିଛେ କଳା କହ୍ନେଇ ଗୋ, ଆରେ ମତେ କେ ତୁମେ ନେଇ ଚିହ୍ନ। ମାଇ, ମତେ କାଏ ଗୋ ନାଇଁ ଚିହ୍ନ? କେତେ କରୁଛ ଗୋ ଗୁମାନ? ଓହୋ! ଉଠ ଗୋ ମୋ ନାରୀ ରତନ। ତୋର ପୁରା ଆସିଅଛେ କନାକ ନାଇଁ ଗୋ ମାଇ, କାନାଇ ସୁନା ଗୋ ଧନ। ତୋର ପୁରା ଆସିଅଛେ କନାକ ନାଇଁ ଗୋ ମାଇ, ମତେ କା ତମେ ନାଇଁ ଚିହ୍ନ? କାଏ ଦେ ଅଛ ତୁମେ ମୋର ମହୁନା ଗୋ ମାଇ, ମୋ ଧନ, ମତେ କା ନାଇଁ ଗୋ ଚିହ୍ନ? କପରେ ମୁଇଁ ରହିଅଛେ ତୋର ଲାଗି ରେ ମୋର ସୁନା। ମତେ କାଣା କରୁଛ ଧନ, ତୁଇ ସତେ ମିଛର ବହାନା। ତୋର ଲାଗି ମରି ଯିମି ଆରେ ସୁନା। କେତେ କରୁଛ ମାଉନ, ହଏ ଗୋ ମାଇ, ମତେ ନାଇଁ ଚିହ୍ନ। କେତେ କରୁଛ ବାହାନା ତୁମେ ଗୋ ମାଇ, ମତେ ନାଇଁ ଚିହ୍ନ। ତ ବାବୁରେ, ଉଠିଲା କି ଦେଖି ଦେଖ। ହଁ ସଖା। ନାଇଁ ପିଲା। ହଇ କି ରାଧା ମାଇ, ରାଧା ମାଇ ଗୋ। ଗଜଦନ୍ତ ପଲଙ୍କରୁ ଉଠି କବାଟ ଫିଟଲ ରାଇ ବିମ୍ବାଧରୀ। ଇମା, ଏ ଗା, ଏ ନନୀ। ଦେଖ ତ ଲୋ ଭାଇ, କିଏ ଗୋଟେ ଆସିକରି କେନ୍ତା ମାଇ ଗୋ, ମାଇ ଗୋ ବୋଲି ଡାକୁଛେ ଆର୍ ହରବରେଇ ଯାଉଛେ, କେନ୍ ଆଡ଼େ ଯିବା କାହାନି। ଢୁକମି ନ ବୋଲୁଥିବା ପିଲା ଛିନା ଛକା ଦେଖିକରି। ହେଁ? କିଏ ଆସିଛନ୍ ବୋଲୁଛେ? ଯ ପଚରାବ ଯ, କିଏ ଆସିଛନ୍ ଯେ? ଜେନା ଗୋ ବାବୁ। କାଁ ହେଲା ଗୋ ନନୀ? ରଇଖା ନନୀ ବୋଲଛେ। ଆର୍ କାଁ ତତେ ବାବୁ? ଏ ବହୁ, ମୁଇଁ ବାବୁ ବେଲାକେ ମତେ ନନୀ ବୋଲଛନ୍। ବାବୁ ବେଲାକେ ନନୀ ବୋଲୁଛ? ହଏ। ଭଲ ଭାବେ ଭୋଟ ଦେ କରି ପଚର। ଜେନା ଗୋ ପିଲା। କାଁ ହେଲା ଗୋ ଟୁକେଲ? ନା ଗୋ ବୁଢ଼ା। କାଁ ହେଲା ରେ ମୁରେ ବୁଢ଼ୀ? ବୁଢ଼ା ବେଲାକେ ବୁଢ଼ୀ ବୋଲଛନ୍, ପିଲା ବେଲା ଟୁକେଲ ବୋଲଛନ୍। ହେନ୍ତା କାଁ? ହଏ। ଯେ ରଥ। ନା ଗୋ ବାବୁ ଗୋ, ଆର୍ ତୁମେ କେନୁ ଆସିଛ? ଆର୍ ତୁମର ନାଁ ଗାଁ ଟିକେ କହ ବୋଲି କରି ପଚର ଭର୍ତ୍ତି କରି। ଜେନା ଗୋ ବାବୁ ଗୋ, ତମେ କେନୁ ଆସିଛ ଆର୍ ତମର ନାଁ କାଣା ଗୋ? ଆଗୋ, ଆମେ ଗୋପପୁରରୁ ଆଇଛୁ, ଆର୍ ମୋର୍ ନାଁ ହେଲା କୃଷ୍ଣଚନ୍ଦ୍ର। ଆର୍ ତୁମର ନାଁ? ପିଲା ନାଁ କୃଷ୍ଣଚନ୍ଦ୍ର। अरे मेरा नाम 14-15, 14-15, 14-15। ତମେ କେନୁ ଆସିଛ? ପିଲା ଆଇଛେ ଗୋପପୁରୁ। ହଏ। ଆରେ ମୁଇଁ ଆଇଛେ ଖପରପୁରୁ। ହେନୁ କେନ୍ତା କରି ଆଇଲ ଗୋ? ହେନୁ ଗଡ଼ଗଡ଼ି ଗଡ଼ଗଡ଼ି ପଳେଇ ଆଇଲି। ହେ ବହୁ, ସେମାନେ ପରେ କୃଷ୍ଣଚନ୍ଦ୍ର ଭଗବାନ ପରେ ଗୋପପୁର ଆସିଛନ୍ ଲୋ। ଆର୍ ତାକର ସାଙ୍ଗେ ପରେ 14-15 ଖପର ଉପରୁ ଆସିଛନ୍ ଗା। ନନୀ ଲୋ। ଏ ନନୀ, ବିଶ୍ୱାସ ନାଇଁ ଲାଗବାର, କାହିଁ ଆସବେ? ଏତ୍କି ରାତି ଭିତରେ ତୁମେ ପଲେଇ ଆସନ, କବାଟ ଖାପି ଦିଅ, ଆନେ ଆସ, ପଲେଇ ଆସନ। ହେନ୍ତା କେଁ? କବାଟ ଖାପି? କବାଟ ଖାପି କରି ପଲେଇ ଆସ, ମାନେ ରଡୁଥାଉନ। କାହିଁ ଆସବେ ଏତ୍କି ରାତିରେ? କିଏ କହଲା, ତମେ ଖାପଲେ ବି ଆମେ ସମି ଯିମୁ ଭିତରକେ। ଦେଖ, ଜଲଦି ଆଇମୁ ବୋଲଛ। ନାଇଁ ପାରି, ଫିରି ଯ ବଲବ ଯ। ବାବୁ ଗୋ, ମୋର ବହୁ ତମକୁ ବିଶ୍ୱାସ ନାଇଁ କରାର, ଫିରି ଯ ବୋଲୁଛନ୍। ଆର୍ ଗୁଟେ କଥାରେ ପଚରାମୁ ବୋଲୁଛନ୍। ମତେ କାଣା ପଚରାବ ଗୋ? ଯାହା ପଚରାଇ ପାର। ମନରେ ତମର କାଣା ଡାଉଟ ରହିଛେ ଯେ ମତେ ପଚରାବ? ଏ ବହୁ, କାଣା ଡାଉଟ ଅଛେ ଆମର ଯେ କଥା ପଚରାମୁ ବୋଲୁଛନ୍? କାଣା ଡାଉଟ? ଆମେ ପରେ ତୁମର କୃଷ୍ଣ ଭଞ୍ଜା ଆଛୁ, ତମର ଭଞ୍ଜା ନିଜର। ଆଜିକାଲି ବିଶ୍ୱାସ ନାଇଁ ଦୁଇ ଗୁଡ଼ିଆ ମନୁଷ୍ କେ। ବୁଆ, କାଁ ହେଲା? ଆମେ ଚାର୍ ଗୁଡ଼ିଆ ଘା ହେଇଦେମୁ ନା ହେଲେ। ଚାର୍ ଗୁଡ଼ିଆ ମନୁଷ୍ କେ ହେଲେ ବିଶ୍ୱାସ। ହଏ ଗୋ, ତୁମର ନିଜର ଭଞ୍ଜା କେ ତମେ ବିଶ୍ୱାସ ନାଇଁ କର ତ କାହାକେ କରବ ବିଶ୍ୱାସ? ଆମେ ଆଜିକାଲି ବିଶ୍ୱାସ ନାଇଁ, ଗୁଟେ କଥାରେ ପଚରାମୁ, କହି ପାରବ ବୋଇଲେ ବିଶ୍ୱାସ କରୁନୁ ହେଲେ ନୁହେଁ, ନାଇଁ ଗୋ। କହ, ପଚର। ଏ କହ ବୋଲୁଛନ୍। କହ ବୋଲୁଛନ୍। ଓଏ, ଓଏ। ପିଲା, ଗୁଟେ କଥା କାଣା ଜାନିଛ? କାଣା? କୁମ୍ଭ ଯେସନ ସମୁଦ୍ରରୁ ଜାତ, ନିଜ ମୁଖେ କର ଶୁନ। ହଁ, ହଁ। କୁମ୍ଭ ଯେସନ ସମୁଦ୍ରରୁ ଜାତ, ନିଜ ମୁଖେ କର ଶୁନ। ଆଚ୍ଛା, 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 ଆଚ୍ଛା। ଇମାନେ ବଡ଼ ଘର ପୁତ୍ର ହେଲେ କିଲୋ ନନୀ। ହଏ। ତାଙ୍କର ଚରିତ୍ରଟି ବଡ଼ା ହୀନ। ସତେ କେଁ? କୃଷ୍ଣଚନ୍ଦ୍ର ଭଗବାନ କାହିଁ ଆସବେ ଏତ୍କି ନିଶା ରାତି ପରର ଘରକେ? ହଏ ତ। ସେମାନେ ତ ଖାଇ ପିଇ କରି ଶୋଇବାର କଥା, ରଜା ଘର ପିଲା। ହଁ। ଆମକୁ ବିଶ୍ୱାସ ନାଇଁ ଲାଗବାର। ଏଟା ଚୋର ମାନେ ହେଇଥିବେ। ଚୋର ମାନେ ହେଇଥିବେ। ଫିରି ଯା ଗୋ ପିଲା, ନାଇଁ ହେଇପାରେ। ବୁଆ, କାଣା କାଣା ଯେ, କାଣା କାଣା ଯେ, ଖାଲି English to English, English to English ବକି ବସଲି। ହୁଡ଼ା ହୁଡ଼ି ନାଇଁ କରି ତ। ନନୀ ଲୋ। ନାଇଁ ଯାଉଁ ବୋଲୁଛେଁ। ସେମାନେ ଯଦି ପ୍ରକୃତରେ ଯଦି କୃଷ୍ଣଚନ୍ଦ୍ର ଭଗବାନ ଯଦି ଆସିଛନ୍ ବଏଲେ, ହଁ, ହଁ। ପିଲାକେ କଥାଟେ ପଚରାମା, କହିପାରବେ କେଁ ପଚରା ତ ଭଲ ଭାବେ? ପଚରାଲି ନ, କହ ବୋଲେ ଯାହା ପାରୁଛ। ଯେତେ ପାରୁଛ, ମୁଇଁ ଅଛେଁ। ଚିନ୍ତା ନି କରବୁ। ସତେ କେଁ? ପଚରାମା ନେ କେଁ? ହଏ ରୋ। ଆର୍ କଥା ପଦେ କହେବ ହସି ହସି ଗୋ ମୋର ଚକାଆଖି। ଆର୍ ସନ୍ଦେହ ଲାଗୁଛି ମତେ ବେଶୀ ଗୋ, ଡର ଲାଗୁଛି। ବାବୁ ଗୋ, ପିଲା ଗୋ, ରାଜା ଗୋ, କଥା ପଦେ କହେବ ହସି ହସି। ନାଇଁ କାଁ? ଆମର୍ କଥା ଯଦି କହିପାରବେ ବଏଲେ, ତାପରେ ଏକ୍ଚୁଆଲି ବିଶ୍ୱାସ କରମା, ନାଇଁ କାଁ? ଆରେ ବିଶ୍ୱାସ ନି କରୁନ। ସତରେ ନନୀ? ହଁ ରେ। ପଚରାମା, ଆର୍ କଥା ପଦେ କହେବ ହସି ହସି ଗୋ ମୋର ଚକାଆଖି। ଆର୍ କଥା ପଦେ କହେବ ହସି ହସି ଗୋ ମୋର ଚକାଆଖି। ବାବୁ ଗୋ, ପିଲା ଗୋ, ରାଜା ଗୋ, ସନ୍ଦେହ ଲାଗୁଛି ମତେ ବେଶୀ। ଆର୍ ସନ୍ଦେହ ଲାଗୁଛି ମତେ ବେଶୀ ଗୋ, ଡର ଲାଗୁଛି। ଆର୍ ସନ୍ଦେହ ଲାଗୁଛି ମତେ ବେଶୀ ଗୋ, ଡର ଲାଗୁଛି। ବାବୁ ଗୋ, ପିଲା ଗୋ, ରାଜା ଗୋ, କଥା ପଦେ କହେବ ହସି ହସି। ହେଲେ ନନୀ ଲୋ। ଓ କହିଲା। କେନ୍ତା କଥାଟେ ପଚରାମା ଜାନିଛ? ହଁ, ହଁ। କହିଦେମି ନାଇଁ କାଁ? ହଁ। ଆଏ ନନୀ ଲୋ। ଓଲା। ହେଲେ ଗୁଟେ କଥା ହେଇଛେ। କାଁ କଥା ଲୋ? ସେମାନେ ତ ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ। ହଁ। ସେମାନେ କୃଷ୍ଣଚନ୍ଦ୍ର ଭଗବାନ ହେଇକରି ଦିନେ ତାଙ୍କର ବଂଶୀକେ ତାମାନେ ହଜେଇ ଦେଇଥିଲେ। ହେନ୍ତା କାଏଁ? ଜାନିଛ କି ନାଇଁ? ହେତେ ଜ୍ଞାନ କାହ ପାମି ନା ଗୋ ନନା। ହେତେ ଜ୍ଞାନ ଶିଖିଥିଲେ ଆର୍ କେନ୍ ଏଇଟା ପଡି ଯାଇଛେ ତୁମେ ନାତି ନା ରେ। ହଏ, ଭୁଡ଼କା ବାଲା। ଦାନା କର ପକୁଡ଼ ପକୁଡ଼, ହେନ୍ତା କର ମାଗି। ସତେ ନାଇଁ କାଁ? ଆର୍ କେଉଁ କୁଞ୍ଜରେ ଗୋ ଧନ, ବାବୁ ଗୋ ବଂଶୀ ହଜାର ମୋହନ। ଆର୍ ତୁମେ ନିଜେ ଭଗବାନ। ବାବୁ ଗୋ, ଇ କଥା କହ ମୋହନ। ଇ କଥା ପଦେ କହେବ ଭାବି ଚିନ୍ତି ଗୋ ଚକାଆଖି। ଆର୍ ସନ୍ଦେହ ଲାଗୁଛି ମତେ ବେଶୀ ଗୋ, ଡର ଲାଗୁଛି। ବାବୁ ଗୋ, ପିଲା ଗୋ, ରାଜା ଗୋ, କଥା ପଦେ କହେବ ହସି ହସି। ଆର୍ ସନ୍ଦେହ ଲାଗୁଛି ମତେ ବେଶୀ ଗୋ, ଡର ଲାଗୁଛି। ଆର୍ ସନ୍ଦେହ ଲାଗୁଛି ମତେ ବେଶୀ ଗୋ, ଡର ଲାଗୁଛି। ବାବୁ ଗୋ, ପିଲା ଗୋ, ରାଜା ଗୋ, କଥା ପଦେ କହେବ ହସି ହସି। ନନୀ ଲୋ, ସେମାନେ ତ କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ ତାଙ୍କର ବଂଶୀ ଯେତେବେଲେ ହଜେଇ ଦେଇଛନ୍, ସେ ବଂଶୀ ଏକଚୁଆଲି କେଉଁ କୁଞ୍ଜରେ ହଜେଇଛନ୍ କି ସେଟା ଫିକି ଦେଇଛନ୍, ସେଟା କେନ୍ତା କରି ହଜେଇଛନ୍, ଇ କଥା କହେବେ। ଆର୍ ଯଦି ବି ସେ ପିଲା ଯଦି ସେ ବଂଶୀକେ ଯଦି ହଜେଇ ଦେଇଛନ୍ ବଏଲେ, ସେ ବଂଶୀ ପାଇଥିଲେ ଯେ, କେନ୍ତା କରି ପାଇଥିଲେ? ଆରେ ମା। ନନୀ ଲୋ, କେନ୍ତା କରି ପାଇଥିଲେ ଯେ? ଇ ପିଲା ଯଦି ଇ କଥା କହିପାରବେ ବଏଲେ, ତାପରେ ବିଶ୍ୱାସ କର୍ମା, ଘର ଭିତରକେ ଢୁକାମା। ସତେ କେଁ? ହୁଁ। ବାବୁ ଗୋ, ମୋର ବହୁ ଯେନ୍ କଥାଟା ପଚରାଲେ, ଇ କଥା କହବା ବେଲେ ବିଶ୍ୱାସ ଲାଗ୍ବା, ନହେଲେ ବିଶ୍ୱାସ ନି ଲାଗେ ଗୋ ପିଲା। କହିଦେଲେ ବିଶ୍ୱାସ କରବ? ହଏ। କହ। ଏଁ? ତୋର ବାବୁ, କହିଦେମା। ଆଗୋ ନିବୁଧ କୁଞ୍ଜରେ ରାଧା ପାଦ ଦେଖି ହୋଇଲି ମୁହିଁ ମୋହିତ। ଆର୍ ଗୁଟେ ଧର। ଆଗୋ ନିବୁଧ କୁଞ୍ଜରେ ରାଧା ପାଦ ଦେଖି ହୋଇଲି ମୁଇଁ ମୋହିତ। ଆଗୋ ଅମୃତ ମଳୟ ମୋ ଶରୀରେ ବାଜନ୍ତେ। ଆଗୋ ଅମୃତ ମଳୟ ମୋ ଶରୀରେ ବାଜନ୍ତେ। ନିଦ୍ରାରେ ହେଲି ଘାରିତ ଗୋ ସଜନୀ, ନିଦ୍ରାରେ ହେଲି ଘାରିତ। ନିଦ୍ରାରେ ହେଲି ଘାରିତ ଗୋ ସଜନୀ, ନିଦ୍ରାରେ ହେଲି ଘାରିତ। ତ ଯେତେବେଲେ ନିବୁଧ କୁଞ୍ଜରେ ଯେତେବେଲେ ମୁଇଁ ଯାଇଥିଲି, ସେବେଲେ ତୁମର ପାଦ ଦେଖିଥିଲି, ପାଦର ଚିହ୍ନ ଦେଖିଥିଲି। ହଁ, ହଁ। ଆର୍ ତୁମର ପାଦ ଚିହ୍ନରେ ମୁଇଁ ମୋହିତ ହେଇଗଲି। ଆର୍ ଯେତେବେଲେ ହୁରହୁରିଆ ଧୁକା, ଅମୃତ ଧୁକା ଯେତେବେଲେ ମାରିଛେ, ସେଇ ସମୟରେ ମତେ ନିଦ୍ରାଟେ ଲାଗିଯାଇଛି, ବୋଲେ ଝୁମରା ଲାଗିଯାଇଛି। ହଁ, ହଁ। ତ କାଣା ହେଇଛେ ଜାଣିଛ? କାଣା ହେଇଛେ? ସେଇ ସମୟରେ କାଣା ହେଇଛେ? କହ, କହ। ଆଗୋ ସେହି ସମୟରେ ରାଧା ବିନୋଦିନୀ ନିବୁଧ କୁଞ୍ଜେ ମିଳିଲେ। ଆଗୋ ସେହି ସମୟରେ ରାଧା ବିନୋଦିନୀ ନିବୁଧ କୁଞ୍ଜେ ମିଳିଲେ। ଆଗୋ ମୋର ବଂଶୀକୁ ଧରିଣ ଅଧିକାର କରିଣ। ହଏ, ହଏ। ଆଗୋ ବଂଶୀକୁ ଧରିଣ ଅଧିକାର କରିଣ। ହଁ, ହଁ। ଯମୁନାକୁ ଫିକି ଦେଲେ ରେ ସଜନୀ। ବଂଶୀ କାନକେ ମିଳିଲେ। ଯମୁନାକୁ ଫିକି ଦେଲା ଭାସି ଗଲା ଗୋ। ବଦ୍ରି କାନକେ ମିଳିଲା। ଯେତେବେଲେ ତମେ ଧିକ୍କାର କରିଥିଲ, ଇ ବଂଶୀ ଲାଗି ମୁଇଁ କେତେ କଥା, କେତେ ନାମ ଦାଗ ଶୁଣୁଛେ। ହଁ, ହଁ। ଆଜି ସେଇ ମଉକା ଆଇଛେ ବୋଇଲେ, ଏଇ ମୋର ବଂଶୀକେ ଧରଲା, ଯମୁନା ପାନିକେ ଫିକି ଦେଇଛେ। ସତେ। ସେଇ ସମୟରେ କାଣା ହେଇଛେ? କାଣା ହେଇଛେ? ଆଗୋ ଇନ୍ଦ୍ର ଐରାବତ ଯମୁନା ସହିତ ପଶି ପିଉଥିଲା ପାଣି। ଆଗୋ ଇନ୍ଦ୍ର ଐରାବତ ଯମୁନା ସହିତ ପଶି ପିଉଥିଲା ପାଣି। ସତେ। ଆଗୋ ଜଳ ଶୋଷିବାରେ ତା ଗର୍ଭର ଭିତରେ। ହଁ, ହଁ। ଆଗୋ ଜଳ ଶୋଷିବାରେ ତା ଗର୍ଭର ଭିତରେ। ସତେ। ବଂଶୀଟି କଲା ସେ ବାସ ସଜନୀ ଗୋ, ବଂଶାରୀ କଲା ତ ବାସ। ବଂଶାରୀ କଲାଟି ବାସ ସଜନୀ ଗୋ, ବଂଶାରୀ କଲାଟି ବାସ। ଯେତେବେଲେ ଐରାବତ କାଣା କଲେ, ଇନ୍ଦ୍ରଙ୍କର ଐରାବତ, ହଁ, ହଁ। ଯେତେବେଲେ ଯମୁନାରେ ଯାଇକି ପାନି ପିଉଥିଲା, ସେଇ ସମୟରେ ଯେତେବେଲେ ଜଳ ପାନି ପିଉଥିଲା, ଯେତେବେଲେ ଶୋଷି ଦେଇଛେ ଜଲକେ, ତାର ଗର୍ଭେ ଭିତରକେ ବଇଁଶୀଟା ପଲେଇ ଯାଇଛେ। ପଲେଇ ଯାଇଛେ। ଆଗୋ ଦେବଗଣ ମାନେ ହେଲେ ଅଥୟ, ବ୍ରହ୍ମା ଆଗେ ଯାଇ ଜଣାଇଲେ। ହଁ, ହଁ। ଆଗୋ ଇନ୍ଦ୍ର ଐରାବତୁ କାଢ଼ିନ ବଂଶୀକୁ, ଆଚ୍ଛା। ନାରଦ ହସ୍ତରେ ଦେଲେ। ଆଗୋ ଆଣିନ ନାରଦ ହୋଇ ଗଦ ଗଦ। ଆଗୋ ଆଣିନ ନାରଦ ହୋଇ ଗଦ ଗଦ। ମୋର ହସ୍ତେ ସତେ ଦେଲେ ରେ ସଜନୀ, ମୋର ହସ୍ତେ ଆଣି ଦେଲେ। ମୋର ହସ୍ତେ ଆଣି ଦେଲେ ଗୋ ସଜନୀ, ମୋର ହସ୍ତେ ଆଣି ଦେଲେ। କାଣା ହେଇଛେ ଜାଣିଛ? କାଣା ହେଇଛେ? ସବୁ ଦେବଗଣ ମାନେ ଅଥୟ ହେଇଗଲେ। ହଁ, ହଁ। ଯଦି ବଂଶୀ ଯଦି କୃଷ୍ଣ ପାଖେ ନାଇଁ ରହେବା, ଅସୁବିଧା ହେଇଯିବା ବେଲେ। ସବୁ ଦେବଗଣ ମାନେ ଏକତ୍ରିତ ହେଲେ। ଆଉ ଇନ୍ଦ୍ର ଗର୍ଭରୁ କାଢ଼ିକରି, ଇନ୍ଦ୍ରର ଐରାବତର ଗର୍ଭରୁ କାଢ଼ିକରି ନାରଦଙ୍କ ହସ୍ତରେ ଦେଲେ, ଆର୍ ଯ ତମେ ବଂଶୀ ଦେଇଦେବ ବେଲେ। ସେଇ ସମୟରେ ନାରଦ ଆସିକରି ଦେଇ ଦେଇଛନ୍। ତ କାଣା ହେଇଛେ ଜାଣିଛ? କାଣା ହେଇଛେ? କାଣା ହେଇଛେ? ଆଗୋ ଦେବଗଣଙ୍କର ଧୀର ଶୁଣିନ, ବ୍ରହ୍ମା ପୁଣି କଲେ ମନେ ବିଚାର, ପବନକୁ ତସ୍ତି କଲେ। ଆଗୋ ଆସନ୍ତେ ପବନ ବାଜେ ଘନ ଘନ, ଆଗୋ ଆସନ୍ତେ ପବନ ବାଜେ ଘନ ଘନ। ସତେ। ଚେତନା ପାଇ ଉଠିଲି ବନମାଳୀ ଗୋ, ଅବଧୂତ ଲେଖେ ଭାଳି। ଚେତନା ପାଇ ଉଠିଲି ବନମାଳୀ ଗୋ, ଅବଧୂତ ଲେଖେ ଭାଳି। ତ ତମେ ଯାହା ପଚରାଇଥିଲ ତାହା କହିଦେଲୁ, ହେଲା କି? ଏ ବୋ, ହେଲା କାଁ ବୋଲଛ ଲୋ? ହଁ, ହେବାରଟା ହେଇଛେ, ହେଲା, ଆମର ମନକେ ନାଇଁ। ତାହେଲେ ଖୋଲି ଦିଅ। ଫିରି ଯା ବଲବା। ବାବୁ ଗୋ, ହେବାରଟା ହେଲା, ହେଲେ ମୋର ମନକୁ ପାଉ ନାଇଁ ବୋଲୁଛନ୍ତି ଗୋ। କାଁ ହେଲା ଯେ ଗୋ? କାଁ ହେଲା ଯେ ଏନ୍ତା? ଆର୍ କିଛି ତମର ସନ୍ଦେହ ଲଗିଛେ କି? ହେ, କାନୁ ଶୁନିକରି କହୁଛନ୍ ହେଟା ବୋଲୁଛ। ହଁ, ଝୁମରାର ସୁରେ ପଲେଇ ଆଇଛ, କାଁ ହେଲା? ହଏ। ନାଇଁ କା, ପଚରେ ପଚରେ ଭାଇ ପଚରେ ଦେଇଛ, ତୁମେ ବି କହୁନ କହୁନ କହିଦେଇଛ। ଆମେ କରା ସୁ ସୁ ଶୁଇ ପଡଲୁ। ହଁ, ହେ, ଫିରି ଯା ନାଇଁ ପାରେ।